ଆମର୍ କୋରାପୁଟ ଜିଲ୍ଲାର୍ ଆଦିବାସୀ ଗାଁମାନକେ ରହିବାର ଲୋକମାନର୍ ଖାଦ୍ୟ ହେଲାନି ଭାତ୍ ଆରି ମାଣ୍ଡିଆ ପେଜ୍। ଆମର୍ ଚାଷୀ ଭାଇ ଭଇନୀମନ୍ ଭୁତେକ୍ ଭୁତେକ୍ ଶାଗ୍ ଡାଲ୍ ଚାଷ୍ କଲାଇନି। ମାତର୍ ଯେତ୍କି ଘରେ ଖାଇବା କଥା ସେତ୍କି ନା ଖାଇକରି ଡାବୁ ଆଶା ହୋଇକରି ସର୍ତେ ଯାକ ହାଟେ ନେଇ ବିକି ଦେଲାଇନି। ସେ ମସ୍ତୁର୍ ଡାଲି ଚାଷ୍ କଲେ ମିଶା ସେମନ୍ ସମାନ ଡାଲି ଶାଗ୍ କରି ଖାଅତ୍ ନାଇଁ। ଆରି ଗୋଟେ ବୁଦ୍ଧିର୍ କଥା କହିଦେଲିନି। ଗୋଟେକ୍ ଲୋକ୍ ଦିନ୍କେ 70 ଗ୍ରାମ ବଇଲେ ଦୁଇ ମୁଠା ପାରା ଡାଲି ଖାଇବା କଥା। ମାତର୍ ସେମନ୍ ଜାନି ନା ପାରଲାଇନି କି ଖାଅତ୍ ମିଶା ନାଇଁ। ଆମର୍ ଗାଉଁ ଡାଲି ଚାଷ୍ କଲେ ମିଶା ଭୁତେକ୍ ହଏ ନାଇଁ। ସେଟାର୍ ପାଇଁ ଜଡ଼େ ଏକ ପାରା ବିଆନ୍ ସଙ୍ଗଇ ଦେଇକରି ସର୍ତେ ଯାକ ହାଟେ ନେଇ ବିକି ଦେଲାଇନି। ଏ ଡାଲିକେ ଚାଷ୍ କଲେ ଭୁତେକ୍ ପାଚି ମିଶା ହଏ ନାଇଁ। ସେଟାର୍ କାଜେ ମୁଗ୍‌କେ ଘରେ ଖାଇବାକେ ସଙ୍ଗଇ ନା ପାରଲାଇନି କି ପିଲା ଟୋକିମନକେ ରକମ୍ ରକମର୍ ଖାଦି କରି ଖାଇବାକେ ମିଶା ଦେଇ ନା ପାରଲାଇନି। ତେବର୍ ପାଇଁ ପିଲା ଟୋକିମନ୍ ଗାଗଡ଼ ହୋଇ ନା ପାରଲାଇନି। ଆରି ସବୁବେଲେ ଗାଜି, ଖାସି ଆରି ଜର୍ ଦୁକା ମିଶା ଲାଗି ରହିଲାନି। ଆରି ଗୋଟେ କଥା କହିଦେବି ବେ, ଆମର୍ ଲୋକମନ୍ ଗୋଟେକ୍ ଜମି ଲଗେ ସବୁ ବର୍ଷେ ଧାନ୍ ଚାଷ୍ ସେ କଲାଇନି। ସେଟାର୍ ପାଇଁ ଆମର୍ ଜମିମନ୍ ନସି ଗଲାନି। ଏ ସବୁ ଅସୁବିଧାକେ ଦେଖିକରି ଆମର୍ ସ୍ୱାମୀନାଥନ ଅଫିସର ବାବୁମନ୍ ଆମର୍ ଗାଁଏ ଆସି ଗୋଟେ ଯୋଜନା କଲାଇ। ଆରି ଆମର୍ ଗାଉଁର୍ ସବୁ ଲୋକକେ ବୁଝାଇଲାଇ, ଆରି ମୁଗ୍ ଚାଷ୍ କରା ବୋଲି ଶିଖାଇ ମିଶା ଦେଲାଇ। ଏଇ ପାଣିରେ ମିଶେଇବା, ମିଶେଇଲା ପରେ କ'ଣ କରିବା, କେତେ ସମୟ ଶୁଖିଲା ସ୍ଥାନ, କିଛି ଛାଇ ଜାଗାରେ ରଖିବା 20-30 ମିନିଟ୍। ଆମର୍ ଏ ମୁଙ୍ଗ ଚାଷ୍ ବିଷୟରେ 3 ବର୍ଷ ହେଲା ମୁଇଁ ଚାଷ୍ କଲିନି। ଆବକା ଖସି ଖସି କରି କରି ଅଳ କରି କରି ଛାଡ଼ିଦେବା। ହେଲେ ସେ ଆଜ୍ଞା ମାନେ ଆସିକରି କହିଲା କି, ହେଲେ ତୁଇ ଅଳ କର, ଏଠି ମୁଙ୍ଗ ଆଣିକରି ବୁଣବୁ, ତ ଭଲ୍ ଅମଲ ଆଇସି, ତ ପଇସା ପାଇବୁ କି ତୁଇ ମିଶା ଶାଗ୍ ଖାଇବୁ ବୋଲିକରି ଏନ୍ତି କହିଲା। ତରକାରୀ ଖାଇବୁ କି ଏନ୍ତି ବିକି କରି ଖାଇବୁ ବୋଲିକରି ଏନ୍ତି ସବୁ ପଇସା ପତ୍ର ତ ଲାଭ ହୋଇସି ବୋଲିକରି କହିଲାକୁ ଆମର ନୀର ବାବୁ ମାନେ ଆସିକରି କହିଲା। ସେ ଆମର ସ୍ୱାମୀନାଥନ ଅଫିସ୍ ଆସିକରି ମିଟିଂ ଫିଟିଂ କରିକରି ଆମେ ସବୁ ଯାଇକରି ଶୁଣଲୁ ସେଠି। ଶୁଣିକରି ଆମର ବାବୁ ମନର କଥା ସବୁ ମାନିକରି ହେଲେ ଆଗେ ତ ଆମେ ଏନ୍ତି ଅଲ କରବାର ସିନା ସେଠି ବୁଣବାର ନାହିଁ କି ପଡ଼ିଆ ରହିବାର। ଏ ବର୍ଷ 2-3 ବର୍ଷ ହେଲା, 3 ବର୍ଷ ହେଲା ଆମେ ଏଇଠି ମୁଙ୍ଗ କଲୁନି। ଆମର ଧାନ ଯାକୁ ଆଇବାଟା ସବୁ ଯାକୁ ଏବେ ଭଲ୍ ଅମଲ ଆଇଲାନି, ଭଲ୍ ଫାସି ଆଇଲାନି, ନହେଲେ ଆଗେ ବିଲକୁଲ ନ ହେଇଥିଲା। ଆଉ ଗୋବର ଖତ ଦେଲୁନି, ଆଉ ଇଏ ସରକାର ଖତ ମିଶା ଦେଲୁନି। ଆମର୍ ଘରେ ଅଧ କେଜି ଲେଖା ଅଳିକେ ରାନ୍ଧଲୁନି, ସପ୍ତାହକେ ଏନ୍ତି ଦୁଇ ଥର, ତିନି ଥର ଏନ୍ତି ରାନ୍ଧିକିରି ଖାଇଲୁନି। ଯା ହାଟେ ନେଲୁନି, ହାଟେ ନେଇକରି କେବେ 50 ତ କେବେ 60, ଯୋଉ ରେଟ୍ରେ ବି ରେଟ୍ ଆସେ, ସେ ରେଟ୍ରେ ଆମେ ହାଟେ ନେଇକରି ବିକିକରି ଆଣଲୁନି। ତାର୍ ପଚର୍ ବରସ୍ ହନି ଆମେ ଧାନ୍ କାଟୁ କାଟୁ ସେଥି ମୁଗ୍ ଚାଷ୍ କଲୁନି। ଏବର୍ ଧାନ୍ ମିଶା ଭଲ୍ ହେଲାନି, ମୁଗ୍ ମିଶା ଭଲ୍ ହେଲାନି, ଆରି ଆମର୍ ମାଟି ମିଶା ଭଲ୍ ରହିଲାନି। ଆଚ୍ଛା, ତମମାନେ ମୁଗ ଖାଉଛ କି ନାଇଁ ଡାଲି କରିକିରି? ଖାଇଲୁନି ଦିଦି, ମୁଗ କରି ଡାଲି କରି ଖାଇଲୁନି। କିଛି ପିଠା ପାଣା କରି କିଛି କିଛି। ଆମେ ତ ଦେଶିଆ ଲୋକ, ମୁଙ୍ଗ କିଣି ଆଣି କରି ରାନ୍ଧି ଖାଇଲୁନି। ଆମେ ତ ଦେଶିଆ ଲୋକ, ଆଉ କେବେ ଆମଟ ଖାଇବୁ, କେବେ ଚୁନା କରି ଖାଇବୁ, କେବେ ଭାଜି, କେବେ ମିଲେ ପନସ, କେବେ ଡାଲମଲା, ଏମିତି ଦେଶିଆ ଲୋକ ଖାଇଦେବୁ ଆମେ। ମୁଗଟାକୁ କ'ଣ କରିକି ରୋଷେଇ କରି ଖାଉଛ? ମୁଗଟାକୁ ଆଉ ଡାଲି ଏକା କରି ଖାଇଲୁନି ଦିଦି। ଆଉ ତା ସାଙ୍ଗରେ